ପଚକା ଚାଲିଛେ ବୋ। ଆରେ କାଁ କରବୁ? ଛପରି ଚୋର। Hello guys, welcome to our new vlog. ଆରୁ ଆମେ ଆଜି ଆସିଛୁଁ ଭୁଜି କରି। ଭୁଜି କରି ତ ଆସିଥିଲୁ, ବାକି ବର୍ଷା ବହୁତ ହେଇଛେ। ଏଇଟା ତିରପାଲ ଟାଣା ଯାଉଛେ। ଆରୁ ପିଲା ତ ନାଇଁ ପହଞ୍ଚିବା ତାଲ, ଆମେ ଚାର୍ ଲୋକ୍ ଏଖାନ୍ ଆସିଛୁଁ। ବାକି ବର୍ଷା ହଉଛେ ଏଖାନ୍, ଦେଖି ପାରୁଥିବ ବହୁତ ବର୍ଷା। ଆରୁ କେନ୍ତା ହେବା ଯେ ତ ଜଣା ନାଇଁ ପଡ଼ବା। ଆରୁ ଏବେ ତିରପାଲ ଟିକେ ବାନ୍ଧମୁ। ଆରୁ ଇଟା ସୁରେନ, ଇ ବାବୁ ଏବେ କରି ଆସିଛେ, ବାହାର ଦେଶେ ପାଠ ପଢୁଥିଲା। ଠିକ୍ ଅଛେ, ତ ତମକେ ମୁଇଁ ଆଗକେ ଦେଖଉଛେଁ କାଣା ହଉଛେ ଯେ। ବର୍ଷା ତ ଛାଡ଼ଲା ନା, ବାକି ଇଟା ଟିକେ ଧର, ଇଟା ଧର, ଇଟା ଧର ଘିଚ। ସାଇଡ୍, ସାଇଡ୍। ବାକି ପିଲା ଅଛନ୍ ତାହେଲେ ନାଇଁ ଆସବା ତ। ଆଚ୍ଛା, ଆଚ୍ଛା। ତମେ ଠିକ୍ କହୁଥିଲ ନେ, ହେନେକେ ହେନେକେ ବାନ୍ଧଲେ ଯେ ହେଠି ଭଲ ହେବା ନେ। କାଣା ହୋ? ଅଶ୍ଳୀଳ ଭାଷା ଦୟାକରି। ଠିକ୍ ଅଛେ, ଠିକ୍ ଅଛେ। ଫୋନ୍ ଟିକେ କର, ସୁନି କେତେବେଳେ ଫୋନ୍ ଟିକେ କର। ମେଘ ଦେଖି ପାରୁଥିବ, ଯାକେ ଯେତେ ଆମେ ଗଣେଶ ପୂଜା ବିସର୍ଜନ କଲା ଦିନେ ବି ବର୍ଷା ହେଲା, ଆର୍ ଏଟା ଭୁଜି କରି ଆସିଛୁଁ, ସେଦିନ ବି ବର୍ଷା ହଉଛେ, ବୋଲେ ଏଟା ସଂକେତ ତ ଦଉଛନ୍ ଭଗବାନ। ତ ଏଥର କାଣା ଗୋଟେ ଭୁଲ ହେଇଛେ ଏଖାନ୍ ଆମରଟା। ଆମେ ଜାନି ପାରଲୁ ନା। କେନ୍ ଜାଲା ନା ବାଇକ୍ ନା ରେ। ହେଲା। ଖରା ହେବା କି ନାଇଁ? ଖରା ହେବା କି ନାଇଁ, ଜଣା ତ ନାଇଁ ପଡ଼ବା। ମଝିରେ ଗୋଟେ ବାନ୍ଧି ଦେବୁ ବୋଲେ ହେ ଉପରକେ ପୁରା ଠିକ୍ ହେବା। ଏ ମଝିଟା ହେ ନାକେ ବାନ୍ଧିବୁ ଡାଇ ଗୁଟକେ ବୋଲେ ଠିକ୍ ହେବା ନା। ରସି କିଏ ଆନଲେ ତ ଏଇ ଲୋକରେ। ଫୋନ୍ କର, ଫୋନ୍ କର। ଚଉଲ୍, ଦାଲ୍ ଆରୁ ପନିପରିବାର ହେନେ ତ ଅଛେ, କୁକୁଡ଼ା ଅଛେ, କୁକୁଡ଼ା ଭିଜି କରି କେରଠି ଗଲା ନା, କେରଠି କି କେଠରି ଗଲା ବୋ, କେଠରି ଗଲା ନା। ସେ ବାନ୍ଧବା ଲାଗି ବର୍ଷା ବର୍ଷା ହଉଛି ବୋଲେ ଏଇଟା। ହଏ, ହଏ। ଫାଇନାଲି ସୁରେନ ଆରୁ ବନମାଲି କରି ଇଟା ଜୁଇ ଜଲାଲେ। ଆରୁ ବର୍ଷାରେ ଜୁଇ ଜଲାବାଟା ବହୁତ କଷ୍ଟ। ଭୁଜି କରି କରି ଗଲେ ନାଇଁ ସେବା ଭଲ। କାଣା, କେନ୍ତା, କାଣା ତମକେ ଲାଗୁଛେ? ଥଣ୍ଡା ଥଣ୍ଡା ଲାଗୁଛେ ଟିକେ, ମାଲ ପୁଣି ନାଇଁ ମିଲବା ତ। ଯେ ସରୋଜ କେନ୍ ଗଲା? ଯାଇଛେ ମାଲ ଆନି। ଭିଜଲା ବା। ଆଚ୍ଛା। ବି ଟିକେ ମାରବେ ପୁରା ଆଜି। ବାନ୍ଧ, ବାନ୍ଧ, ସବୁ ଲୋକ ଟିକେ ବାନ୍ଧ। ବାବୁ, ବାହା ହେଇ ଆସ। ଯେ ଜଲଲା କି ନାଇଁ? ଗୁଟେ ଚୁଲ୍ ହେଇ ସାରଲା ପରେ ଇଟା ଗୁଟେ ଚୁଲ୍ ଇନାକେ ଜୁଇ ଆନବା ପଡୁଛେ। ସବୁ ଲୋକ୍ ସଫା ସୁଫି କରୁଛନ୍ ଇଟା। ଆରୁ ସେ ବାବୁ ଯାଉଛେ କାଠ ଆନି, ଶୁଖା କାଠ ଆନବା ସେ। ଆମର ସେ କିଏ ଗଲା? କେନ୍ ସେକ୍ରେଟାରୀ? କିଏ ସେକ୍ରେଟାରୀ ନା, ଏନା ସବୁ ହଲିଆ, ସବୁ ମାଲିକ। ଇନା କାହାର କିଛି ପୋଜିସନ୍ ନାଇଁ ନା। ହେଲା। ଇ ଚଖନି ଦେଇ ଦେବୁ। ହେଁ? ଚଖନି ଦେଇ ଦେସି କେତେଟା। ଚଖନି ନାଇଁ ଦେବ, ହେ ଜରି ଦେ, ଖା ଦେ। କେନ୍ତା? ଜରି ଦେ। ଗୁଟେ ଯଦି ଧରଲା ବୋଲେ ତ। ଜରି ଜରି ଦେଇଦେବ। ଏ ବିଶାଲ, ମୋବାଇଲ ଆନ ତ ତୋରଟା। ବର୍ଷା ଫାଇନାଲି ଛାଡ଼ିଗଲା ଆରୁ ଆମର କାମ ସବୁ ଲୋକ୍ ଯେ ଯାର ମତେ କାମ କରୁଛନ୍। ଆରୁ ଦୁଇଟା ଠାନେ ଜୁଇ ଜଲଲା, ନେଟ୍ ଜଲୁଛେ। ତ ଆଜି ଇନେ ଜୁଇ ଜଲଉଛୁଁ। ଆର୍ ସବୁ ପିଲା ଅଛନ୍, କଟା କୁଟି ଚାଲିଛେ। ଦେଖ, ଶିଖ ଟିକେ। ପାନି ଢାଲା ଯାଉଛେ, ଏଟା ହେଲା ଭାତ ଗଞ୍ଜିଟା। ହେବା ଦୁଇଟା। କାଠ ହେବା ତ? ଶୁଖଲା କାଠଟା ଆନା ଗଲା। ଢାକନ କେ? ହଁ। ଏଟା ଏସକେ ଏବେ ପଳେଇ ଆସିଲେ। ଡିସିଜନ ଇନେ କେତେ ବେଚୁ ବାହାରି କରିଛ ଇ ଜାଗା? ଏ, ଢାକବାଟା ଯେ ରେ, ଆନ, ଆନ, ଆନ। ଶୁଖଲାଟା ଥିଲା, ଇନା ଆସଲା କେ ବର୍ଷା ହଉଛି, କାଁ କରମା କୁହ? ବେଲଗାଁ ଯାଇଥିଲ? ଠିକ୍ ଅଛେ, ଠିକ୍ ଅଛେ। କିଛି ନାଇଁ, ଆରାମ ସେ ହେବା। ମୁଇଁ ସବ କହି ନାଇଁ ବୋଇଲେ, ହେନା ମିଲବା ବୋଇଲେ। ଇଟା ହେଲା ଶୁଖଲା କାଠ ସବୁ ଆନା ଯାଇଛେ ଜଙ୍ଗଲ ଭିତରୁ। ଏ ଯ ତମେ ଯ, ଚାଲ। କାଇଁ ଯାଉଛ ଇଆଡ଼େ? ଏ ରେ, ପାନି ଅଛି ରେ, ଆ। ଭଜନ ଗାଇ ଗଲେ, ଭଜନ ଗାଇ ଗଲେ। ଏ ତମ ଦାଦା ଉଡ଼ି ଭେଟଲା, ମତ କାଜି ମରୁଛେ। ହଁ। ଏ ଶଲା। ଠିକ୍ ଅଛେ, କାଣା ବୋ, ତୁଇ କିଛି କାମ ନାଇଁ କରୁନା କେଁ? ଯୋ, ଫୋନ୍ କର, 50 ଟଙ୍କା ମୁଇଁ ଦଉଛେଁ ବଲ୍, ସେ ମଦ ଆନି କରି ଆସୁ। ଠିକ୍ ଅଛେ। ଗଲେ ଦେଇ ବୋଲ୍। ମୁଇଁ ହେନ୍ତା ମଦ ପିଇ କରି ଆଇଲି ନା, ତାପରେ ମଦ ଦରକାର କି ନାଇଁ? ଲାଇଫ ବର୍ବାଦ ହେଇଗଲା। ଠିକ୍ ଅଛେ, ଇଟା ଲାଷ୍ଟ କେଇଟା? ସବୁଠାରୁ ବଡ଼ ଭୁଲ ଚନ୍ଦନ ଦେବ କରିଛନ୍। ହଁ। କାଠ ଆନି କରି ଆମେ ବଏଲୁ, ହଁ। ଆନଲେ, ହଁ। ଗ୍ୟାସ ଦେଇ ବଏଲୁ, ଆମର ସବକର୍ ନେ ଗ୍ୟାସ ଅଛେ। ହଁ। ହେଲେ ଏଇ ଲୋକ ମନା କଲେ, ହଁ? ତାକର କାଇଁ ବୋଇଲେ ଏତେ କଷ୍ଟ ବର୍ଷା। ଗ୍ୟାସ ଅଛେ, କାଁ କାଁ ଦେବା? ଗ୍ୟାସ ତ ନାଇଁ ଭରାବା। ଗ୍ୟାସ ତ ଆମର ବି ଅଛେ ବୋ। ହଁ। ଭରେ ଦେମୁ ଆମେ, 800 ଟଙ୍କା ଦେଇ କରି ସେ ଲୋକକେ ଦେମୁ। ଯେ କାଁ ତାର ମୁହଁ ଶୁଖେଇ ଦେଇଛେ। ମୁଇଁ ହୁରଲି ଯେ। ନାଇଁ, ନାଇଁ, ଇତାର ଗୋଟେ ଅଲଗା। କେନି ଆନି ଯେ ମୁହଁ ଶୁଖେଇଛନ୍। ଇତାର ଗୋଟେ ତ ଆକ୍ସେପ୍ଟ କରୁଥିଲି। ହଁ। ଭଜନ ଏକା ଗୁନ୍ଦଲେଇଛେ। ହଁ। ହେଥିକେ ମୁହଁ ଶୁଖେଇଛନ୍। ତାକର ଘରର କଥା ସେଟା ଦୁଇ ଭାଇ ଜାନବେ, ଭଜନ ଆର୍ ଚନ୍ଦନ ଦୁଇ ଭାଇ। ଦୁଇ ଭାଇ। ହଁ। ଯେ ଇ କାଏଁ ଯେ ମୁହଁ ଶୁଖେଇଛେ, ଜଣା ନାଇଁ ପଡୁଛେ, ଅଲଗା ମ୍ୟାଟରରେ ମୁହଁ ଶୁଖେଇଛେ। ପରେ କାଣା କହିଦେଲେ? ହଁ, ଏନ୍ତା କେ? ହଏ। ଠିକ୍ ଅଛେ, ଗର୍ଲଫ୍ରେଣ୍ଡ କଥା ଛାଡ଼, ଆମେ ଭୁଜି କେନ୍ତା ଗୋଟେ କର୍ମା, ଚାଲ ଆରୁ। ଏଥର ଡିଜେଲ ପିଇମୁ ବୋଲୁଛନ୍ ଯେ ମୁଇଁ ଆକ୍ସେପ୍ଟ ନାଇଁ କରି ପାରବାର୍। ଆଚ୍ଛା। ପେଟ୍ରୋଲ ତ ଗାଡ଼ିରେ ଭରୁଛୁ। ନାଇଁ, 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 ରେଟ୍ ବଢ଼ି ଗଲାନେ ପେଟ୍ରୋଲ ଡିଜେଲର। ହଁ। ତ ସେଟା ଭିଡ଼େ ଚାଲ, ଆମର ରନ୍ଧୁଆକେ ଟିକେ ଦେଖାମି ମୁଇଁ ଟିକେ। ଆଏ ହେ। ଏଟା କାଟୁଛନ୍ କୁକୁଡ଼ା ସବୁ। 12 ବଜେ ତକ ଦେଖ ହେଲା, 12, 12:30 ତକ ଦେଖ ଆର୍ ପଲେଇ ଆଇବି ହେଲା। କହିଲି ଯେ 12 ବଜେ ତକ ଦେଖ ଆର୍ ପଲେଇ ଆଇବୁ ବୋଲଛେ ଯେ। ସବୁ କ୍ଲିୟର କରିଦିଅ। ଆରେ ଇଟା ଆମର ମାଂସ ସବୁ ଲାଗବା। ପିଆଜ, ଟମାଟର ଆଉ ମସଲା କାଁ କାଣା ଅଛେ ଏଇଟା ସବୁ ହେଲା। ଏଟା ଦାଲ୍ କାଜି ହେଲା, ପାଏନ୍ କାଢ଼ା ଯାଉଛେ ଗିଲାସରେ। ରୁକ ନି କେରେ ପିଲା। ରୁକାଲେ ବି ହେବା। ଦାଲ୍ କେ ଧୁଇବ, ହେଁ? ହାତେ ବୋ ପିଲା, ଟେକର ହେଟା ଚଲେଇ ଦେ ନଲ୍। କଲେ କଲେ ଆର୍ ଯିବା। ସେନେ ଚାଲିଛେ ମାଂସ କଟା। ଆନା ଯାଇଛେ। ଏଟା ହେଇଛେ ଆମରଟା, ଏଟା 25 ଲୋକର କାଜି ଭାତ। ନାସ୍ତା ଏବେ ଆସୁଛେ। ମାଂସ ନାଇଁ ଦେବ। ହେଲା, ମୁଇଁ ଏଟା ଏକଲା ଖାଉଛେଁ। ନାଇଁ ଖାଇ ପାରଲେ କେନ୍ ଦେବା ବୋଲୁଛେ? ନାଇଁ ଖାଇ ପାରଲେ ମୁଇଁ ଯେନ୍ ହଲା, ହଲା, ହାତ ହଲା।